ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଆର୍ ରାଧା ଲାଗି ଧନ ଯିବା ମୋର ଜୀବନ, ଯିବା ମୋର ଜୀବନ, ଯିବା ମୋର ଜୀବନ। ମୋର କରତି ଜଗୁଛେ ଛାତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଛେଁ କାହ୍ନୁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ସଖା, ସୋର୍ କରିଛୁ? 20 ଟଙ୍କା ଦେଇକରି ପେଣ୍ଟିଂ ସାଲେ ଯେନ୍ ତତେ ପତ୍ରେଇଛନ୍ ଚିଠି। ଆଗୋ ନାଇଁ କହନ ସେ କଥାରେ ବୁଆ, ମତେ ପୁତକି ଦଉଛେ। ସେଟା କାଁ ବୋଲିକରି ଲେଖା ହେଇଛେ? କାଁ ବୋଲି? ତ ବ୍ରହ୍ମା ବିଷ୍ଣୁ ଶିବ କାହାର ଗର୍ଭରେ ଜନ୍ମ ହେଲେ? ଆର୍ ତାଙ୍କର ଗୁରୁ କିଏ? ଏଟା କହେମି ବୋଲୁଥିଲି ବାବୁ। ସଖା, ତ ରାମଚନ୍ଦ୍ର ବଶିଷ୍ଠକେ ଗୁରୁ କରିଥିଲେ, କୃଷ୍ଣ ସନ୍ଦୀପନୀକେ ଗୁରୁ କରିଥିଲେ। ତ ବ୍ରହ୍ମା ବିଷ୍ଣୁ ଶିବଙ୍କର ଗୁରୁ କିଏ? ଦୂତୀ ଆସଲେ ଆଜ୍ଞାକେ କହିଦେମା, ପାସରି ଦେଇଥିଲି। ହେଲେ ପହେଲା ପ୍ରଶ୍ନ ଷ୍ଟେଜରେ ପେଣ୍ଟିଂ ସାଲେ। ସଖା, ଆଗୋ ତ୍ରେତୟା ଯୁଗରେ ରାମ ଅବତାରେ ସୀତାକେ ହରାଇ ଦେଲି। ଆର୍ କେତେ କଷ୍ଟେ ମୁଇଁ ରାବଣକେ ମାରି ଅଯୋଧ୍ୟାପୁର ଆସିଲି। ଆରେ ତ୍ରେତୟା ଯୁଗରେ ରାମ ଅବତାରେ ସୀତାକେ ହରାଇ ଦେଲି। ଆରେ କେତେ କଷ୍ଟେ ମୁଇଁ ରାବଣକେ ମାରି ଅଯୋଧ୍ୟାପୁର ଆସିଲି। ଦ୍ୱାପର ଯୁଗରେ କୃଷ୍ଣ ଅବତାରେ, ରଙ୍ଗା ଅବତାରେ, କାହ୍ନା ଅବତାରେ। ସଖା, ମୁଇଁ ଦିନେ ନାଇଁ ହୋଇଲି ଶାନ୍ତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଛେଁ କାହ୍ନୁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ସଖା, ଆରେ ଶୋଇଥିଲି ଦିନେ ପଲଙ୍କ ଉପରେ, ରାତି ଦେଖିଛେଁ ସପନ। ଆର୍ ସେ ସପନରେ ରାଧା ମାଇ ଆସି ଦେଲା ଗୋ ମତେ ଚୁମନ। ଆର୍ ଶୋଇଥିଲି ଦିନେ ପଲଙ୍କ ଉପରେ, ରାତି ଦେଖିଛେଁ ସପନ। ଆର୍ ସେ ସପନରେ ରାଧା ମାଇ ଆସି ଦେଲା ଗୋ ମତେ ଚୁମନ। ବାବୁଲା, ଆରେ ରାଧା କୃଷ୍ଣ ଭେଟ ହେବା କି ନାଇଁ ହେବା, ହେବା କି ନାଇଁ ହେବା, ହେବା କି ନାଇଁ ହେବା? ଆରେ ଗୀତେ ଚାଣ୍ଡାଲ କଲା ବିନତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଛେଁ କାହ୍ନୁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। କେନ୍ତା କରି ଏକଲା ଯିମି ମୁଇଁ ମାମୁଁ ରାଧିକାରପୁର। ନେଇ ଛାଡ଼ ମତେ ମାମୁଁ ତୁମେ ସତେ ରାଧିକାରପୁର। ମାମୁଁ ଗୋ, ଏ, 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 ମାମୁଁ ଗୋ ମୋର। ଏ, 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 ମାମୁଁ ଗୋ ମୋର। ଏ, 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 ରାଜା ଗୋ ମୋର। ନେଇ ଛାଡ଼ ମତେ ମାମୁଁ, ତୁମେ ସତେ ରାଧିକାରପୁର। ନେଇ ଛାଡ଼ ମତେ ମାମୁଁ, ତୁମେ ସତେ। ପୁରା। ମାମୁ ଗୋ, ଆର୍ ଛାନି ଥି ପଡ଼େ କାକର ଗୋ, ଲାଗୁଅଛେ ମତେ ଡର। ଏ ଯେଉଁ ନାରୀ ଏହା କରେ, ନିଶ୍ଚିନ୍ତ ବାସ ଅଗ୍ନି ନର୍କରେ, ଅଗ୍ନି ନର୍କରେ ଲୋ। ଏ ସାତ ଜନ୍ମ ନର୍କ ଭୋଗ କରେ ସଜନୀ ଲୋ। ସାତ ଜନ୍ମ ନର୍କ ଭୋଗ କରେ ସଜନୀ ଲୋ। ବୁଝିପାରୁଛୁ? ମା, ଏଟା କାଁ ବୁଝି ଏ ମକ୍ର। କାଁ ହେଲା ରେ? ହେନ୍ତା କାମ ଭଲ୍ ନାଇଁ ମକ୍ର। ମା, କାଁ ହେବା ଯେ? ହେନ୍ତା କାମ ଯେ କରସି କାଣା ହେସି ଜାନିଛ? କାଁ ହେବା ରେ? ମା, ଅହି ନର୍କରେ ପଡ଼ସି ଲୋ ମକ୍ର। କେନ୍ କେନ୍ ତତଲା ଘିରେ ବି ନି ଢାଲନ ରେ, ତତେ ଗୁଆ ଘିରେ ଢାଲବି ଚାଲ। ଅହି ନର୍କରେ ପଡ଼ବା ବୋଧେ, ମତେ କେତେ ଥର ଅହି ନର୍କରୁ ଫିରନି ନ ଜାନିଛି। ଏହିପରି ଦଶାନନ ରାମ ହସ୍ତେ ତାର ଗଲା ଜୀବନ, ଗଲା ଜୀବନ। ଏ ଥରେ ପଢ଼ି ଦେଖ ରାମାୟଣ ସଜନୀ ଲୋ, ଥରେ ପଢ଼ି ଦେଖ ରାମାୟଣ ସଜନୀ ଲୋ। ବୁଝିପାରିଲ ଲୋ? ଏ ମା, କାଣା କେ ଆର୍ ବୁଝାସ ଲୋ? ଥରେ ବାଗିର୍ ଗଲେ କାଁ ହେନ୍ତା? ନିଜର ସ୍ୱାମୀ ଥାଇକି ଫେର୍ ବି ନାରୀ ହେନ୍ତା କାମ କରସି ଲୋ। କାଁ ହେବା? ସାତ ଜନ୍ମ ପର୍ଯ୍ୟନ୍ତ ସେ ନରକ କୁଣ୍ଡ ଭୋଗ କରିଥାଏ। କିଛି ନରକ ଭୋଗ ନି କର, ମନେ ଚାଲ, ସବୁ ଜାନିଛେ ମୁଇଁ। ସ୍ୱର୍ଗ ବାଟକୁ ବୁଲେଇ କରି ନେମି। କାଣା? ସ୍ୱର୍ଗ ବାଟକୁ ବୁଲେଇ ବୁଲେଇ କରି ନେମି ତମକୁ, ଚାଲ। ମକ୍ର ହୋ। କାଁ ହେଲା? ଆମେ ହଁ ବୋଇଲେ ହଁ ଲବା, ଆର୍ ନାଇଁ ବୋଇଲେ ନାଇଁ ଭାଇ। ମା ପରି ଲେଞ୍ଛିଡ଼ି ମେଢ଼ି ଜାନିଛି। ମା ପରେ ବୁଟି ବୁଟି ତାପରେ ଖା ଖା ଚାପି ପଲା। ମକ୍ର ଲୋ। ମା ଦେଖ ତ ପଟ କର। ତମେ ଯେତେ କହିଲେ ବି ତମର ସାଙ୍ଗେ ଆମେ କେତେବେଳେ ବି ନି ଯାଉନୁ। ନା ଗୋ, ହେ ପିଲା ମରିଗଲେ ତୋତେ ଭଲ ଲାଗବା? ଠିକ କହିଲ। ହେ ପିଲା ଯଦି ମରିଯିବା, ତାର ମା କେ କହିବ ଯେ ମାରି ହେବା। ନାଇଁ ଗୋ, ତାର ଅଜାକେ କହିମି ଯେ ରଙ୍ଗା ହେବା। ଦେଖ ତ, ସେ ମରେ ପରେ ତାର ତୁଇ ପକାବୁ, ତୋତେ ମାଝି ବସି, ମାଝି ବସି, ତୋତେ ମାସି ବସି। ମାସି ବୋଲ, ମାଝି ବୋଲସି, ବୋଲସି। ମାସି ବୋଲସି। କାଁ କରବୁ ଗୋ, ମୋର୍ ଟୁର୍ ପିଛିରି ଯାଏସି। ହେ ପିଲା ତ ବିହା ନି ହେବା ଲୋ। ତତେ ପରେ ହେବା, ମାଝି ବସି, ମାଉସୀ ବଲବା। ମତେ ନେଇ ବଏଲା। ତମେ ଯିବ କି ନାଇଁ ଯିବ? ଇ ମା, ଥରେ ବାଗିର୍ ଚାଲ ନି କର। କାଣା? ତାର କଥା କାଁ ଜାନଛ? ଏ ରୁନି, ଏ ବାରମ୍ବାର କରୁଛେ ମୁଇଁ ମନା। ବୁଝି ଯା ଲୋ ଦୁତି ନବୀନା। ନା ଗୋ, ହେଲେ କର, ଖାଇ ଖୁଆ କରି ଯିବନି ବୋଲିକି ଦେଖ ତ ଟପ ଟପ ଇଟା ଧଉଛ। ମାମୁଁ ଗୋ, ଏ ତତେ ମନା କଲେ କାଏ ରେ ଦୂତୀ, କଥା ନାଇଁ ମାନୁଛୁ। କେ ବାରମ୍ବାର କାଏ ରେ ମତେ ମସ୍ତି କରୁଛୁ। ତତେ ମନା କଲେ କାଏ ରେ ଦୂତୀ, ମୋର୍ କଥା ନାଇଁ ମାନୁଛୁ। ବାରମ୍ବାର କାଏ ରେ ମତେ ମସ୍ତି କରୁଛୁ। ଯଦି କହିଛନ୍ ବାବୁରେ ତୁଇ କଗି ଦେବୁ, ଯଦି କହିଛନ୍ ବାବୁରେ ତୁଇ କଗି ଦେବୁ। ଆବେ ଅଗଣା। ଏ ବାରମ୍ବାର କରୁଛେ ମୁଇଁ ମନା, ବୁଝି ଜାନୁ ଦୂତୀ ନବେନା। ବାରମ୍ବାର କରୁଛେ ମୁଇଁ ମନା, ବୁଝି ଜାନୁ ଦୂତୀ ନବେନା। ଏ ଦୂତୀ ବୁଢ଼ା ବୁଢ଼ୀ ଲୋକ୍ ବୋଲି ଡରେଇ ଦେମୁ ତୋର୍ ନନ୍ଦ। ଦେଖଲୁ କେନ୍ତା ଗୁଟେ ଥର ଏନ୍ତା ଗଲେଇ ଦେଲି ତା ଇଥିରେ ଯେ ପଲାଲା ନ କେନ୍ ଆଡ଼େ। ହେନ୍ତା ଲୋକ୍ ମୁଇଁ। ବନେ ପାରୁଛୁ। ମାନି ପାରବାର କାମ। ହେଲେ ଗୁଟେ କଥା ଲୋ ମକର। ତାକର କାନ୍ଥି ଏରା ଭାଙ୍ଗି ଦେନି ଦେଖୁଛୁ କି ନି? ବାବୁ ଯଦି ତମକେ ସତ୍ୟ କହିଛନ୍ ବୋଇଲେ, କହିଲ। ମୋର୍ ଛଅ ବଖରା ଘର ଅଛି। କହିଲ। ଛଅ ବଖରା ଘର କେ। ମା, କେନ୍ ଆଡ଼େ ଗଲା ଗୋ ସେ? ଏ ଭାଇ ଖାଇ। ଏ ମା, ମା, ଏଟା କାଣା ଗୋ? ଜୁହାର ମା। ମା ଲଙ୍କେଶ୍ୱରୀ। ମା ପାଟମେଶ୍ୱରୀ। ମା, ଏଟା କୋନଟା କାଏ ଗୋ ମା? ମା, ତୁଇ ନାଗେନ୍ ନାଇଁ, ନାଗିନ୍ ମାରି। ହଏ, ଏ ମା, ଇ ଉପରେ ସମୟ ନାଇଁ। ଜି ମକରା ଲୋ। ଏ ଛଅ ବଖରା କେ ମୋର୍ ତେ ମକରା, 13ଟା ତାଲା, ସତ ଲୋ, 13ଟା ତାଲା। ଛଅ ବଖରା କେ ମୋର୍ ତେ ମକରା, 13ଟା ତାଲା, ସତ ଲୋ, 13ଟା ତାଲା। ତିନଟା ଚାବି ଧରି ଆସିବେ ମୋହନା, ବେଠେବେ ପିଲା, ସତ ଲୋ, ବେଠେବେ ପିଲା। ଯଦି କହିଛନ୍ ବାବୁରେ ତୁଇ କହି ଦେବୁ, ଯଦି କହିଛନ୍ ବାବୁରେ ତୁଇ କହି ଦେବୁ। ଆରେ ଅଗଣା। ନା ରେ, ଇ ଅପରେସନ ହେଲା, ପେଟେ କାଁ ହେଲା ତାର ଆମେ ଯାକସୁ। ମାର, ଭଲ୍ ହେବା କାଏଁ? କାଲି ରହିଛେଁ ତ ଟିଚ୍ ନି ମେଟବାର ତ। ମା, କାଏଁ ଯିବୁ? ତୋର୍ ଘରକେ ଯିବୁ କି ନାଇଁ ଭାଇ? ମା, ଘରକେ ନି ଗଲେ, ଏନ୍ତାର ମାନେ ଯାକସନ୍ କା? ଦେଖ ତ, କେନ୍ ଆଇଛେ ଧରା ମେରହାର, ଦେଖ ତ। ତୋର୍ କାଁ ହଉଛୁ ରେ ତୁଇ, ମା? ମକରା ଲୋ, ମୋର୍ ଛଅ ବଖରା ଘର କେ 13ଟା ତାଲା ପଡ଼ିଛେ। ଆର୍ ଯଦି ବାବୁ ତିନଟା ଚାବିରେ ଖୁଲି ପାରବେ? ମା, ଏ ତିନଟା ଚାବି ଛଅଟା କେନ୍ତା କରି ହେବା ଲେ? ଗୁଟେ ତାଲା କେ ଗୁଟେ ଚାବି ଦେତା ବୋଇଲେ କାଏଁ? ସେ ପିଲା ଯଦି ସାହସ ଅଛେ, ଏ ମାଇ, ଛାତିରେ ନି ପିଟ ଗୋ। ତାର ଯଦି ଦମ ଅଛେ, ଦେଖୁଛୁ କାଁ? ସେ ପିଲା ହେଲେ ଆମେ ଏନ୍ତା କଲେ ଯେ କଥା କହି ପାରଛୁ କାଁ ଗୋ? ମା, ସଜା ପତ୍ର ନି ଜାନୁ। ବୁଢ଼ା ବୁଢ଼ୀ ଲୋକଟେ କାଁ ଧୋକା ଦେମିନି ନି ବଲ। ଏ ବୁବୁରି ଆଜ୍ ଫିରି ଯେ ଗୋ ମା, ଅପରେସନ କରି ନା ଗୋ। ନା ଗୋ, କାଲିର ପରେ ଆଇଛେ ଅପରେସନ ହେଇ କରି। ଦିନେ ନାଇଁ ହେବାର। ମକରା ଲୋ, ଯଶ ବାବୁ ଘରକୁ କହିଦେବ ଯେ ମୋର୍ ଛଅ ବଖରା ଘର କେ 13ଟା ତାଲା ପଡ଼ିଛେ। ଯଦି ବାବୁ ତିନଟା ଚାବିରେ ଖୋଲି ପାରବେ, ତାହେଲେ ମୋର୍ ସାଙ୍ଗେ ଭେଟ ହେଇପାରବେ। ମା, ଥରେ ଯାଇଥିଲେ କାଁ ହେଇଥିତା ଯେ ଦେଖ ତ। ଆମେ ହଁ ବୋଇଲେ ହଁ, ଆର୍ ନି ବୋଇଲେ ନି ଲୋ। ତୋର ନା ଆମର କାମ ନାଇଁ ରେ। ନା ରେ, ମୋର୍ ଗାଲ ସୁନ୍ଦର ଦିଛେ ବୋଲି ମୋର୍ ଗାଲ କେ କାଁ କରି ଛେଇସୁ? ମା, ମୋର୍ ସୁଗଡ଼ି ମେକା ଛେରି ପକା ବାଟ ଯାକର ଛେରୁଛେ ଲାଲ। ବହୁତ ସୁନ୍ଦର ଦିଶୁଛେ। ଏ, ଯ, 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 ତୁମେ ଆମେ ନି ଯାଉନ। ଯାଉନ ଭାଇ, କାଁ ଏନ୍ତା ହେଲା? ଏ ଯଦନ ଭାଇ କହିଦେବ, ମୁଇଁ ଯାହା କହେନି କହିଦେବ ଯାଅ। ହଇ। ଯେ ତୁମେ ଆମର ଘରକେ ଆସଲ ଲୋ, ଚୁଚା ହାତକେ ହଲେଇ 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 ଆସଲ। କାଁ ପାଇମି ଲୋ? ଆର୍ ତୁମର ତ ଛୁଆ ପିଲା ଦୁଇଟା ଅଛ, କଣା କଣା ଦୁରାନି ହୋ ଲୋ। ଏ ମା, ଛୁଆ ପିଲାକେ ପଚାରି ଦେବ ମା। କାଣା ନା ମତେ କାଠି ଗୁଟେ ଦିଅ ଯେ କର୍ମି ହେଲେ କାଣା କାଣା ଯୁଡ଼ି ଖାଇମି। କାଏଁ କାଠି କର ହଲୋ? ମୁଇଁ ବମର କାଠି କରସି ଲୋ। କାଏଁ ହେଲା ଲୋ? ହେନ୍ତା କାଏଁ? ଏ କପଟି ଲୋ ମତେ କପଟ କରିଲୋ। କାଠି ଭାଙ୍ଗୁଛ କାଁ ରେ? ଏ କପଟି ଲୋ ମତେ କପଟ କରି, ମନେ ଭାବିଛୁ ନେବି ଭୁଲାଇ। ମାମୁଁ ଏ ପଲା ଯା କପଟି ଲମ୍ପଟି ଦୂତୀ ଲୋ। ତୋର ସାଙ୍ଗେ ସାଙ୍ଗ ମୋର ନାଗି ଲୋ, ତୋର ସାଙ୍ଗେ ସାଙ୍ଗ ମୋର ନାଗି। ନା, ନା, ପଛାଡ଼େ କାଁ ହେଲା ଲାଜ ମାରଛୁ? ଅତେ ଭାଇ, ଭାଇ, ଭାଇ। ଏ କପଟି ଲୋ ମତେ କପଟ କରି ଲୋ। କପଟି ଲୋ ମତେ କପଟ କରି, ମନେ ଭାବିଛୁ ନେବି ଭୁଲାଇ, ମନେ ଭାବିଛୁ ନେବି ଭୁଲାଇ ଲୋ। ଆରେ ପଲା ଯା କପଟି ଲମ୍ପଟି ଦୂତୀ ଲୋ, ତୋର ସାଙ୍ଗେ ସାଙ୍ଗ ମୋର ନାଗି ଲୋ, ତୋର ସାଙ୍ଗେ ସାଙ୍ଗ ମୋର ନାଗି, ତୋର ସାଙ୍ଗେ ସାଙ୍ଗ ମୋର ନାଗି ଲୋ, ତୋର ସାଙ୍ଗେ ସାଙ୍ଗ ମୋର ନାଗି। ନନୀ ଲୋ, ଓ କନି ଲୋ। ଏ ପୂତନା ନାରୀ ଯେ କପଟ କଲା ଲୋ, କପଟ କଲା। ଏ ପୂତନା ନାରୀ ଯେ କପଟ କଲା ଲୋ, କପଟ କଲା। କପଟରେ ଦୂତୀ ଜୀବନ ଗଲା ଲୋ, ଜୀବନ ଗଲା। କପଟି ଲୋ ମତେ କପଟ କରି। କପଟି ଲୋ ମତେ କପଟ କରି, ମନେ ଭାବିଛୁ ନେବି ଭୁଲାଇ, ମନେ ଭାବିଛୁ ନେବି ଭୁଲାଇ ଲୋ। ଏ ପଲା ଯା କପଟି ଲମ୍ପଟି ଦୂତୀ ଲୋ, ତୋର ସାଙ୍ଗେ ସାଙ୍ଗ ମୋର ନାଗି ଲୋ, ତୋର ସାଙ୍ଗେ ସାଙ୍ଗ ମୋର ନାଗି, ତୋର ସାଙ୍ଗେ ସାଙ୍ଗ ମୋର ନାଗି ଲୋ, ତୋର ସାଙ୍ଗେ ସାଙ୍ଗ ମୋର। ତୋରଟା ଦେମି? ମୋର ଶିଖିଲା ଦେ। ହଁ, ଶିଖିଲା। ଧର ମା, ଧର, ଧର। ହଁ? ଚିକନଟା? ଇଟା ମୋଟା ଲାଗଲା କେଁ? ହଁ, ପତଲା ଅଛେ। ଧର ମା, ଧର। ଇଟା ତ ବଢ଼ିଆ ପତଲା ଅଛେ। ହଁ? ଇଟା କଲିଆଟା ଦେ। କଲିଆଟା ଦେ। ଏନ୍ତା ନାଇଁ ବୋଲ ତୁ। ଧର ମା, ଧର। ବାବୁନୁ, ମୁଇଁ ତୋରଟା ଦେଖିନା ସହି ନାଇଁ ପାରଲି ରେ। କେନ୍ତା? ସହି ନାଇଁ ପାରଲୁ? କାଣା ଦେଖିଲୁ ସହି ନାଇଁ ପାରଲୁ? ତୋରଟା ଦେଖିକିନା ମୁଇଁ ସହି ନାଇଁ ପାରଲି। ମୋର୍ କାଣା ଦେଖିଲୁ ସହି ନାଇଁ ପାରଲୁ? ତୋର ଭକ୍ତି ରେ ବାବୁ। ତୋର ଭକ୍ତି, ତୋର ଭକ୍ତି ଦେଖିକିନା ମୁଇଁ ସହି ନାଇଁ ପାରଲି। ଆଜି ମୁଇଁ ପଲେଇ ଆଇଲି, ଜାନଲୁ? ଯାଉଥିଲି। ଏ ବର୍ଷା ପାନି ଯେନ୍ତା ହେଲା, ଦେଖିନି, ତୁଇ ଢୁଲ ବଜେଇ ଆଉଛୁ। ଯେତେବେଳେ ମତେ ଡାକିଦେଲୁ, ପଲେଇ ଆଇଲି ରେ। ବାବୁଲୁ, ଯେ ଗୁଟେ କଥା କହିକିନା ଯାଉଛେ। ଦେମି ଦେମି ବୋଇଲୁ, ନାଇଁ ଦେଲୁ ମୋରଟା। ମୁଇଁ ଯେନ୍ଟା ଖାଇସି, ଜାନଲୁ? ମୁଇଁ ଅଶ୍ଵିନ ମାସେ ଖାଲି ଖାଇସି, ଅଲଗା ମାସେ ନାଇଁ ଖାଏ, ଜାନଲୁ? ଅଶ୍ଵିନ ମାସେ ବଲି ଖାଇସି। ହେଲେ ମୋରଟା ଦେବୁ କି ନାଇଁ କହ? ନରସିଂହ ମିଶ୍ରରୁ ଆନବୁ ରେ ଯା। ନରସିଂହ ମିଶ୍ର ନେ ବଢୁଛେ ମୋରଟା, ତୋରଟା ଯା। ତାନୁ ଆନବୁ ଯା। ନାଇଁ ରେ, ଗୁଟେ ଗଞ୍ଜା ଅଣ୍ଡା ଗୁଟେ ଦେଇଥିବା ଯା। ଦେ, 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 ମୁଇଁ ଯିମି ନ, ଦେ, ଦେ। ଆର୍ ରହି ନାଇଁ ହୁଏ, ଦେ, ଦେ।